ଜୟ କୋଶଲ, ଜୟ ମା ସମଲେଇ ପାର୍ଟିବାଲେ। ତ ମୁଇଁ ଆକ୍ଚୁଆଲି ଭିଡ଼ିଓ ପୋଷ୍ଟ କରବାର ଇଣ୍ଟେନସନ୍ ମୋର୍ ନି ଥାଇ କି ମୁଇଁ ନି ଭାବିଥାଇ କି ଏନ୍ତା ବି କେଭେ ଦିନଟେ ଆସ୍ବା ବୋଲିକରି। ତ ଯେନ୍ତା କି ତୁମେ ସଭେ ଜାନିଛ, ମୋର୍ ଦୋସ୍ତ ରୁକସାନା ଅଲି ଦୁନିଆରେ ନାଇଁନ। ବାକି ଯେନ୍ କଥା ଉଠିଛେ ମୋର୍ ନାଁରେ, ରୁକୁଦା ନାଁରେ ଆର୍ ମୋର୍ ଜିତ୍ ଭାଇ ନାଁରେ, ସେ ଜିନିଷ୍ ପୁରା ଫେକ୍ ଏ। ଆର୍ ମୁଇଁ ଅଧିକା କିଛି କହବାର୍ ହଁ, ଏଇ ପୋଷ୍ଟ ନି ଛାଡଲି ଅଙ୍କିତାର ମୋରଟା। ହଁ। ରୁକୁ କଲ୍ କଲା କାଏଁ ହେଲା। ଅଙ୍କିତ କି? ହଁ। ହଁ। ମୁଇଁ ତ ଜାଣୁଥିଲି କଲ୍ କରବା ବୋଲି, ମୁଇଁ ଅଙ୍କିତ କେ ଆଗରୁ କହିଦେଇଥିଲି ନା, କିଏ କଲ୍ କରୁ କି ନାଇଁ କରୁ, ରୁକୁ ଫାର୍ଷ୍ଟ ତମକେ କଲ୍ କରବାଟା କରବା। କଲ୍ କଲା କାଲେ ଏନ୍ତି ବୋଲଲା କାରେ, "ଆରେ ବାବୁ, ଇତାକେ କାଁ କାଜି ନେଲୁ?" ବୋଲଲା କାଏଁ। ସେ ହଇଦା, ଆରୁ ସେ କାଁ କରବାକେ ଯାଇଛେ, ତୁଇ ନଉଛୁ କାଁ ବୋଲଲା କାଏଁ। ବୋଲେ ତୁଇ ପଇସା ଦେଇକରି ନଉଛୁ କାଁ ବୋଲଲା କାଏଁ। ହଁ। ଯେ ନାଇଁ ଦା, ତାର ତ ମାର୍କେଟ ଅଛେ, ହେତିର୍ ଗନେ ତାକେ ନେଇକେ ନିଆ ଯାଇଛେ, ଆର୍ ମୁଇଁ ନି ନେବାର୍, ସେ ବୋଲେ ଯେନ୍ତି ଅର୍ଚନା ମାନେ ଯାଏସନ୍, ସେନ୍ତି ଯାଉଛେ ସେ ବୋଲଲା କାଏଁ। ଓହୋ, ତୋର୍ ଠାନେ ତ ତୁଇ ଏକଲା କାଫି ନା ଗା, ତୁଇ ଗୁଟେ ଇ ମନକେ ନଉଛୁ ଯେ ବୋଲଲା କାଏଁ। ମୁଇଁ ତ ସେ ଅଙ୍କିତ ମତେ କାଲି କହି କରି, ମୁଇଁ ତ ରୁକସାନା ତମେ ଛାଣ, କାଣା ଆର୍ କହିବି ତା, ମୁଇଁ ତା ଖାଲି ଏତ୍କି କହିଲି, ଦାଦା ଯାର ମାର୍କେଟ ଥିସି ତାର ଏକା ଚାଲସି, ହେଥିର୍ ଗୁନେ ମୁଇଁ ରୁକସାନା କେ ନିକେ ନେଇଛେଁ ବୋଲିକରି କହିଦେଲି, ଖାଲି ହେତ୍କି କହିଦେଲି। ଜାଦା କଥା ହେଇଥିବେ, ମୁଇଁ ତ ଜାଦା କଥା ନାଇଁ କହବାର୍। ମୁଇଁ ଜାନିଦେଲି ଯେ ମୁଇଁ ଚୁପ୍ ପଡଲି ନା। ହଁ, ମୁଇଁ ତ ଏବେ ନାଇକେଁ ଷ୍ଟାର୍ଟିଂ କରିଛେଁ, ସିଢି ବସ୍ ଏବେ ଗୁଟେ ଦୁଇଟା ମାରିଛେଁ। ସେ ତ କାଇଁ ନାଇଁ କାଇଁ ବର୍ଷର ବୁଢା ଗୁଟେ, ତାର ଜୀବନରେ କେତେଟା ଷ୍ଟେଜ ମାରଲା ନା ଯେ ତାକେ ବି ଜଣା ନାଇଁ, ତାକେ ଏତେ ଡର ପୈଦା କେନ୍ତା ହେଇଯାଉଛେ ମୋର କାଜେ ମୁଇଁ ତ ବୁଝି ନାଇଁ ପାରବାର ବୋଲଲି। ଆର୍ ସେ ମୁଇଁ ଜାନିଛେ କି ସେ ମତେ ଚିହ୍ନି ଦେଲା ନା କି ମୁଇଁ କାଣା ଆର୍ କେନ୍ ତକ୍ ଗୁଟେ ପୋଜିସନ ନେ ନି ପାରବି ଗୁଟେ ଜିନିଷ କେ, ସେ ହେ ଜିନିଷ କାଜେ ଡର ହେଇଗଲା ନା ତାକେ। ତ ତାର ପେଟେ ଲାତ ମାରି ହେଇଯାଉଛେ କି ନି, ଯେ ଯାର ଭଗବାନ ତାକେ ବୁଡା, ତମେ ତ ଜାନିଛ। ତ ସେଟାକେ ରୁକସାନା ଜି ଜାନ ଲୋକ ପ୍ରମୋସନ କରବା, ପ୍ରମୋସନ ନେ ଅଧା ନୁ ଅଧା ତାରଟା ଏକା ଆସିଯିବା। କାଜେ କି ଇମନ ଟିକେ କମ ପଇସା ନେବେ, ସେ ତ 1.5 ଲାଖ 60, 1 ଲାଖ 60 70 ନଉଛେ କି। ତ ଇମନ ଟିକେ କମ ପଇସା ନେବେ କି। ତ ସେଥିର୍ ଗଲେ ସେ ଏଟା ଡରି କରି ସେ କହୁଛେ କାଏଲେ ତାକେ। ମୁଇଁ ଭାବଲି କେତେ ହାରାମି ଲୋକ ନାଇଁ ଥିବା ଯେ ମୋର ପିଛା ନାଇଁ ଛାଡ଼େ ନାଇଁ ତାର ଜୀବନ ନେ। ଏକ ସେକେଣ୍ଡ, ତମେ ଯଦି ଇ କଲ୍ ରେକର୍ଡିଂ କେ ଭଲସେ ଶୁନି ଆସିଥିବ ବଏଲେ, ଏଲେକ୍ସ ଆଉ ରୁକସାନା ରୁକୁ ବିଷୟରେ କଥା ହଉଛନ୍। ଆଉ ଏବେ ରୁକସାନା କାଣା କହେଲା କି ଇ ଆଉ ମୋର୍ ପିଛା ନାଇଁ ଛାଡ଼େ ନା କେଭେ। ଇଟା ରୁକୁକେ କହୁଛେ। ତ ଇ କଥା ଏଲେକ୍ସ ଜାନିଥିଲା କି ନାଇଁ କି ରୁକୁ ମତେ ଟାର୍ଗେଟ କରୁଛେ ବୋଲି ନିଜେ ରୁକସାନା କହୁଛେ। ମୁଇଁ ଯେନ୍ କାମ୍ କର୍ମି ବଏଲେ ସେ କାମ୍ ମତେ କରେ ନି ଦେବା, ଆଉ ସେ ପ୍ରୋଜେକ୍ଟ ମାନକର୍ନୁ ମତେ ହଟେଇ ଦିଆଯାଉଛେ। ଇ କଥା ରୁକୁର ଫ୍ରେଣ୍ଡ ନରେନ୍ଦ୍ରକେ ରୁକସାନା କହିଛେ। ଆଜି ମୁଇଁ ସେ ପୋଜିସନ ରେ ପହଞ୍ଚି ଆଇଲି କି ମୋର 1000 ପ୍ରୋଜେକ୍ଟ ତକ୍ ବି କାଟା ଦିଆଗଲା ନା। ସବୁ ଲୋକ ମତେ କହୁଛନ୍ କି ରୁକୁ କାଜେ ଏନ୍ତି ହଉଛେ ବୋଲିକରି, ମତେ କେନ୍ତା ନାଇଁ ଲାଗୁଥିବା? ମୁଁ କହିବି ହେଲା। ମତେ ବାଧୁଛେ ନା ଭାଇ, ମତେ ବାଧୁଛେ ବୋଲିକରି ଆଜି ମୁଇଁ କହୁଛେ। ମୁଇଁ ହେତ୍କି ଦିନ କାଁ ଆଜି ଚୁପ୍ ପଡିଥିଲି? ଆଜି ମୋର ପେଟ ନେ ମତେ ଲାତ ମାରା ଯାଉଛେ। ତମର ଜୀବନ ନେ ଯଦି ତମକେ ଲାତ ମାରିଥିତେ ହେଲେ କେନ୍ତା ଲାଗିଥିତା? ତମେ ବି ଷ୍ଟ୍ରଗଲ ନେ ଉଠିଛ। ଆର୍ ମୁଇଁ ତ ତାର ନୁ ଅଧିକା, ମୁଇଁ କେନ୍ତା କାନ୍ଦିଛେ ମୁଇଁ ଜାନିଛେ। ମୋର ଲାଇଫ ନେ କେନ୍ତି ମୁଇଁ ଭୁଗତିଛେ ମୁଇଁ ଜାନିଛେ। ଆର୍ ଆଜି ମୁଇଁ ଝିଅ ଗୁଟେ ବୋଲିକରି ଚୁପ୍ ରହିଯିବି କାଁ? ମତେ ଏକ ଆଞ୍ଚ ଆସୁ କି ଏକ ଜିନିଷ ବି ନେକ୍ସଟ ଟାଇମ ମୁଇଁ ଶୁନଲି, ପୁରା ସୋସିଆଲ ମିଡିଆ ନେ ଛାଡ଼ବି। ମୁଇଁ ଛାଡ଼େନି କେନ୍ ଜିନିଷ। ଆର୍ ମତେ ଯଦି କିଛି ହେଲା ବେଲେ ମୋର ପୁରା ସବୁ ତ ମୁଇଁ ଛାଡ଼ି ଦେଇଛେ ନା, ମୋର ଯେତେ ଲୋକ ଅଛନ୍ ସବୁଆଡେ ମୁଇଁ ପେନ୍ ଡ୍ରାଇଭ୍ ପହଞ୍ଚେଇ ସାରିଛେ ନା। ଯଦି କିଛି ବି ହେଲା ବେଲେ ସେମାନେ ଲଢ଼ବାକେ ତୈୟାର। କାଏଁ ଯେ କି ରୁକସାନା କେବେ ବି ବିନା ସବୂତ ନେ ଆଗକେ ନାଇଁ ବଢ଼ବାର୍ ଦାଦା। ଜୟ କୋଶଲ, ଜୟ ମା ସମଲେଇ ପାର୍ଟିବାଲେ। ତ ମୁଇଁ ଆକ୍ଚୁଆଲି ଭିଡ଼ିଓ ପୋଷ୍ଟ କରବାର ଇଣ୍ଟେନସନ୍ ମୋର୍ ନି ଥାଇ କି ମୁଇଁ ନି ଭାବିଥାଇ କି ଏନ୍ତା ବି କେଭେ ଦିନଟେ ଆସ୍ବା ବୋଲିକରି। ତ ଯେନ୍ତା କି ତୁମେ ସଭେ ଜାନିଛ, ମୋର୍ ଦୋସ୍ତ ରୁକସାନା ଅଲି ଦୁନିଆରେ ନାଇଁନ। ବାକି ଯେନ୍ କଥା ଉଠିଛେ ମୋର୍ ନାଁରେ, ରୁକୁଦା ନାଁରେ ଆର୍ ମୋର୍ ଜିତ୍ ଭାଇ ନାଁରେ, ସେ ଜିନିଷ୍ ପୁରା ଫେକ୍ ଏ। କି ଏଲେକ୍ସ ଯେନ୍ ଏବେ କହୁଛେ କି ରୁକୁ ସୁନା ଦାଦା, ସେ ଦାଦା ସାଙ୍ଗେ ମିଶିକରି ତୁଇ ଇଟା ଗେମ୍ ଖେଲଲୁ ନା, ମୋର୍ ବହେନର ଜୀବନ ନେଲୁ ତୁଇ, ହଁ? କାଣା ବୋଲୁଛୁ ତୁଇ? କି ମତେ ବ୍ଲେମ୍ କରୁଛନ୍, ରୁକୁ ସୁନା ଦାଦାକେ ବ୍ଲେମ୍ କରୁଛନ୍, ଆର୍ ଜିତ୍ କେ ବ୍ଲେମ୍ କରୁଛନ୍। ଠିକ୍ ଅଛେ, ବ୍ଲେମ୍ କରୁଛେଁ ନା ମୁଇଁ ତୋକେ, ତୁଇ କିଛି ନାଇଁ ଜାଣୁ ନା। ରୁକୁ ସୁନା କାଣା କରୁଥିଲା, ମୋର୍ ବହେନକେ କେତେ ଟର୍ଚର କରୁଥିଲା, ତୁଇ କିଛି ନାଇଁ ଜାଣୁ। ତୋର୍ କିଛି ନାଇଁ ନା ଭାବୁଛୁ କେଁ? ତୋର୍ ସବୁ ରେକର୍ଡିଂ ଏବେ ଦେଖ ଛାଡ଼ବି। ଆର୍ ତୁଇ କେନ୍ତା ମତେ, ମୁଇଁ ତୋକେ ହେଲ୍ପ ବି ମାଗିଛେଁ, ତୋକେ ହେଲ୍ପ ମାଗିଥିଲି, ମତେ କେତେ କିନ୍ଦ୍ରେଇଥିଲୁ ବଲାଙ୍ଗୀରରେ ତୁଇ ଜବ୍ କରୁଛୁ ନା? ହଁ, ଏଲେକ୍ସ, ତୁଇ ଜବ୍ କରୁଛୁ। ମତେ କେନ୍ତା କିନ୍ଦ୍ରେଇଥିଲୁ, ଆର୍ ରାତି ମତେ କଲ୍‌ରେ କାଣା କହିଥିଲୁ କି ତାକେ କିଡ଼ା ତ ଗୁଟେ ବାହାନା, ଡକ୍ଟର ମାନେ ଜାନି ନାଇଁ ପାରବାର୍, ତାକେ ହେଲା ସ୍ଲୋ ପଏଜନ ଦିଆଯାଇଛେ ବଲି ତୁଇ ନିଜେ କହିଥିଲୁ ନା ରେ ପାପି? ହଁ, ଏବେ ତୁଇ କାଣା କହୁଛୁ? ମୁଇଁ ବ୍ଲେମ୍ କରୁଛେ ତୋକେ, ହଁ? ଆର୍ ରୁକୁସେନା ଦାଦା, ଯେନ୍ ରୁକସାନା ସାଙ୍ଗେ ରୁକସାନା, ରୁକସାନା ବଲିକରି ଘଣ୍ଟା ଘଣ୍ଟା ଗପୁଥିଲୁ, ତୋର୍ କଲ୍ ରେକର୍ଡ ମାନେ ଅଛେ ମୋର୍ ନେ, ଏବେ ଛାଡ଼ବି। ଦେଖ, ତୁଇ ବି ଇନେ ମିଶିଛୁ ବଲି ତୋକେ 100% ହେଲି। ଯେତେବେଲେ ତୁଇ ବଲାଙ୍ଗୀରରେ ମତେ ଏତେ ଠକି ନେଲୁ, ରାତିର୍ 2 ବଜେ ତୋକେ କଲ୍ କରିଥିଲି ମୁଇଁ ଯେ ରୁକସାନା ସିରିୟସ୍ ଅଛେ, ଆର୍ ରୁକସାନାକେ ଟିକେ ମଦତ କର, ତୋର୍ ସୁଟିଂ ଗଲା ପରେ, ଆସଲା ପରେ ରୁକସାନାର ଏତେ ହାଲ ହେଇଛେ, ପ୍ଲିଜ୍ ମଦତ କର ମୋର୍ ଏଲେକ୍ସ ବଲିକରି କହିଥିଲି। ହେଲେ ଏଲେକ୍ସ କାଣା କଲା? ଏକ ବାର ବି ବଲାଙ୍ଗୀରକେ ନେଇ ଆସି, ଯେତେ ଫ୍ୟାନ୍ସ ମାନକେ କହୁଛେଁ, ଏକ ବାର ବି ବଲାଙ୍ଗୀରକେ ନେଇ ଆସି। ଚହୁଁଥିଲା ସେ ଯେ ବଲାଙ୍ଗୀରରେ ଏକା ତାର୍ ଡେଥ୍ ହଉ ବଲିକରି। କାଏଁ କାଜେ କି ଗଭର୍ନମେଣ୍ଟ ହସ୍ପିଟାଲରେ ସ୍ଲୋ ପ୍ରୋସେସ୍ ହେସି, ଆର୍ ରୁକସାନାର ଏନ୍ତା ମେଡିସିନ ଦେଇଥିଲେ ଯେ ସ୍ପିଡ୍ ସେ ତାର୍ ଅର୍ଗାନ ମାନେ ସବୁ ଖରାପ ହେବାର ଷ୍ଟାର୍ଟ ହେଇଯାଇଥିଲା। ହଁ, ତମନେ ମିଶିକରି, ରୁକୁସୁନା, ତୁଇ ଇମାନେ ସବୁ ମିଶିକରି ତ ଏଇ ପ୍ରୋଗ୍ରାମ କଲ ରେ। ମୋର୍ ବହେନ୍ ସାଙ୍ଗେ ଘଣ୍ଟା ଘଣ୍ଟା କଥା ହଉଥିଲୁ ତୁଇ, ଆର୍ କିନି ସବୁ ଜିନିଷ୍ ଜାଣିଥିଲୁ ଯେ ରୁକୁସୁନା କାଣା କହିଥିଲା। ତୁଇ ପାପି, ତୁଇ ବି ସେନେ ଥିଲୁ ନା? ଆର୍ ଏତେ ଏତେ ଜିନିଷ୍ ତୁଇ ଯେନ୍ ରୁକସାନା ସାଙ୍ଗେ କଥା ହେଇଥିଲୁ ରେ, ତୋର୍ ସବୁ ରେକର୍ଡିଂ ଅଛେ ମୋର୍ ନେ, ସବୁ ଛାଡ଼ବି ଏବେ ଦେଖ, ତୋର୍ ବି ପର୍ଦା ଫାଶ କରବି। ଆର୍ ଜିତ୍ ବି ଇନେ ତ ମୋର୍ ବହେନ୍‌କେ ଡାକଲ ତମନେ, 30,000 ଟଙ୍କା, 15,000 ଜାଗାନେ 30,000 ଦେଇକରି ନେଇକେ ସୁଟିଂ କରେଇଲ ଆର୍ ଇନେ ଖିଲେଇଲ ତମମାନେ ଜାନିକରି। ହେ ବେଲୁ ମୋର୍ ବହେନ୍ ସିରିୟସ୍ ହେବା ଷ୍ଟାର୍ଟ ହେଲା, ତାର୍ ଗୋଡ଼ ହାତ କାଣା ନାଇଁ ଥାଇ। ରୁକସାନା ଡ୍ୟାନ୍ସ କରୁଥିଲା, କାଣା ତାକେ କାଣା ବିମାରୀ ଥିଲା ରେ? ମୋର୍ ଭଉଣୀକେ ଏକ ବିମାରୀ ନାଇଁ ଥାଇ। ତମମାନେ ନି କରି ସୁଟିଂରେ ଏନ୍ତା କାଣା ଦେଲ ଯେ ମୋର୍ ବହେନ୍‌ର ଇ ହାଲତ ହେଲା ଯେ ମୁଇଁ ହସ୍ପିଟାଲ ହସ୍ପିଟାଲ ହେଇକରି ଘାଣ୍ଟି ହେଲି? ଆଜି ଇ ମୋର୍ ପରିସ୍ଥିତି କରିଦେଲ, ମୋର୍ ଫ୍ୟାମିଲିକେ ପୁରା ବର୍ବାଦ କରିଦେଲ। ସମସ୍ତେ ଲଢ଼ବ ତାର୍ ଲାଗି, ସମସ୍ତେ ଲଢ଼ବ ତାର୍ ଲାଗି, ତାର୍ ଲାଗି ଲଢ଼ବ। ମୋର୍ କହିଦେଲେ ମା, ମା, ମା। ଇ ଭିଡିଓକେ ଯେତ୍‌କି ସେୟାର ହେଇପାରବା ସେତ୍‌କି ସେୟାର କର। ରୁକସାନାକେ ଯେନ୍‌ମାନେ ବି ଜାନି ବୁଝିକରି ମରେଇଛନ୍, ସେମାନେ ସଜା ପାଏବା କଥା।